ଦାଦା ଘର ମିଠୁ ଢାବା ନେକେ ଏନ୍ତା ଝାଲମୁଢି ବନାଲେ ତ ଲୋକ୍ ମାନେ ପୁରା ପାଗଲ ହେଇଯାଇଛନ୍, ଖାଇବାର୍ ଲାଗି ଏତେ ଭିଡ ହେଇଯାଇଛନ୍ ତ ନି କହନ, ଆଉ ସବୁ ଲୋକ୍ ପୁରା ଜମା ହେଇଯାଇଛନ୍। अभी मजा आएगा ना भिड़ू। Hello guys, welcome back to my new vlog. ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେ ମାନେ ବି ଭଲ୍ ଥିବ। ମୁଇଁ ମୋର୍ ଭାଇ ମାନକର୍ ସଙ୍ଗେ ବାହାରି ଯାଇଥିଲୁଁ କାଠବାଟି ଯିବାର୍ ଲାଗି, ଆଉ ଇଆଡେ ପହ୍ଲା ଜଗେଇଛନ୍ ନଜାରା ଦେଖିକରା ବହୁତ ଖୁସ୍ ଲାଗିଗଲା। କେନ୍ ଦିକେ ଯାଉଛୁଁ, ଚଲ ଭିଡିଓର ଆଗକେ ମୁଇଁ ବତଉଛେଁ ତମକେ। ଆଉ ଫାଇନାଲି ଆମେ 1 ଘଣ୍ଟା ବାଦ ପହଞ୍ଚି ଯାଇଥିଲୁଁ ଡାଇନିଡିହି। ଆଉ ଇଟା ମାମୁଁ ଘରନେ ଗୁଟେ ଅଟକି ଯାଇଥିଲୁଁ, ଆଉ ଏନେ କାଟ୍ ଦେଲୁଁ, ଆଉ ସେନୁ ବାହାରି ଗଲୁଁ ଦାଦା ଘର ଦିକେ। ଦାଦା ଘରେ ଇଟା ଦୁକାନଟେ ଖୋଲିଛନ୍ ମିଠୁ ଢାବା କହିକରା। ଆଉ ଇନେ ଯେନ୍ ବତରେ ଝାଲମୁଢି ବନାସନ୍ ତ ନି କହନ, ଲୋକ୍ ମାନେ ପୁରା ଭିଡ ହେଇସନ୍। ଆଉ ଇନେ ଖାଇବାର୍ ଲାଗି ଆମେ ବି ଅଟକି ଯାଇଛୁଁ। ଆଉ ବଢିଆ ବନଉଥିଲେ ଝାଲମୁଢି। ଆଉ ତୁମେ ବି ଆସବ ଡାଇନିଡିହିକେ ହେଲେ ଇ ଦାଦା ନେକେ ଅଟକବ। ଆଉ ଇନେ ଝାଲମୁଢି ଖାଇବ, ବହୁତ ବଢିଆ ବନାସନ୍ ଦାଦା ମାନେ। ସେନୁ ବହୁ ଘର ଦିକେ ପଲେଇ ଆସି ଯାଇଥିଲୁଁ, ଆଉ ଇନେ ବହୁ ଘରକେ ଇନେ ଭେଟ୍ ହେଲୁଁ, ଆଉ ତାଙ୍କର୍ ନେ ବି କାର୍ଡ ଦେଇ ଆସିଥିଲୁଁ, ଆଉ ସେନେ କାର୍ଡ ଦେଇକରା ଆମେ ବାହାରି ଗଲୁ ଆଉ ଗୁଟେ ଲୋକେସନ ନେକେ ଯିବାର୍ ଲାଗି। ଆଉ ଇଟା ସୁଖାମନ୍ଦିର ରାସ୍ତା ଏ, ତମେ ମାନେ ଆସିଥିବ ଆଉ ଜାନି ବି ଥିବ। ଆଉ ଇନେ ଶିବରାତ୍ରି ହେବା, ଆଉ ଗୁଟେ ଲୋକେସନ ଇଟା ଛତିଶଗଡ଼ ଯାଉଛୁଁ, ଆଉ ଇଟା ବର୍ଡର ଲାଇନ ହେ। ଫାଇନାଲି ନାନୀ ଘର ନେକେ ପହଞ୍ଚି ଯାଇଥିଲୁଁ, ଆଉ ଇଟା ଆମେ ଆସି ଯାଇଛୁଁ ବସାଝାର, ଆଉ ଇନେ ବି କାର୍ଡ ଦେଇ ପଲେଇ ଆସି ଯାଇଥିଲୁଁ। ଇଟା ତାଙ୍କର୍ ଘର ବନଉଛନ୍, ଆଉ ଭାଇ ବାଇକ୍ ନେଇକରା କାହିଁ ଭାଗି ଦେଇଛେ, ଏଖେନ୍ ଯାକ ନିହା ଆସେ, ଅଧା ଘଣ୍ଟା ହେଇଗଲାନ। ଆଉ ତାତେ ବାଟେ ଆମେ ପାଇଗଲୁ ଫାଇନାଲି, ଆଉ ସେନୁ ବାହାରି ଗଲୁ ଆମେ ଆଉ ଗୁଟେ ଲୋକେସନ ନେକେ ଯିବାର୍ ଲାଗି। 5-10 ମିନିଟ୍ ବାଇକ୍‌ରେ ସଫର କଲା ବାଦ ଫାଇନାଲି ମାମୁଁ ଘର ନେକେ ପହଞ୍ଚି ଯାଇଥିଲୁଁ। ଆଉ ଇଟା ଆମେ ପଲେଇ ଆସି ଯାଇଛୁଁ। ଆଉ ଇଟା ଜୁନାଡିହି ନେକେ। ଆଉ ଗୁଟେ ଭ୍ଲଗ୍‌ରେ ତ ସବୁ ଭିଡିଓ ଆନି ନି ହୁଏ। ୱେଟ୍ କରିଥାଅ ପାର୍ଟ 2 ଲାଗି। ଆଜିର୍ ଲାଗି ଏତ୍କି ଥାଉ, ଆଉ ଗୁଟେ ମିଲମା ନେକ୍ସଟ ଭ୍ଲଗ୍‌ରେ।